ହାଇ ଏଭ୍ରିୱାନ୍, welcome back ଆଉ ଗୁଟେ ଫ୍ରେଶ୍ ନୂଆ ବ୍ଲଗ୍‌କେ। ତ ବହୁତ ଦିନ ହେଲା ଆକ୍ଚୁଆଲି ବ୍ଲଗ୍‌ଟା ଆସି ନି ପାରଥି, କିଛି କଥା ନି, ଆଜି ସେ ବ୍ଲଗ୍‌ଟା ହଉଛେ ଗୁଟେ ନୂଆଟା ଫ୍ରେଶ୍ ବ୍ଲଗ୍‌ଟେ। ତ ପହଲା କ୍ଲିପ୍‌ଟା ଦେଖିଦିଅ। ବଲାଙ୍ଗୀରରେ ସୁନା ପଥର ବାହାରିଥିବା ଚର୍ଚ୍ଚା। ଖପ୍ରାଖୋଲ ଥାନା ନାନ୍ଦୁପଲା ପଞ୍ଚାୟତ ଛାଞ୍ଚଣପାହାଲି ଗାଁରେ ସୁନା ପଥର। ନଳକୂପରୁ ବାହାରୁଛି ସୁନା, କଥାଟା ଆଶ୍ଚର୍ଯ୍ୟ ଲାଗୁଛି। ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ନାନ୍ଦୁପଲା ଗାଁରେ ସୁନା ଖଣି ଥିବା ନେଇ ବର୍ତ୍ତମାନ ଚାରିଆଡ଼େ ଚର୍ଚ୍ଚା। ସୁନା ବାହାରୁଛେ ବୋଲିକରି ଆମର ଆକ୍ଚୁଆଲି ବଲାଙ୍ଗୀର ଡିଷ୍ଟ୍ରିକ୍ଟ ନ, ଆମର ପାଖେ ଏକା ଏ, ଆମର ଘରନୁ ବୋଧେ 1-1.5 କିଲୋମିଟର ହେବା, ଗୁଟେ ଚର୍ଚ୍ଚା ହଉଛେ, ଯେନ୍ଟା କି ଏବେ ତମେ ନ୍ୟୁଜ୍ ଚ୍ୟାନେଲ୍‌ର ବି ଦେଖୁଥିଲ, ଓଟିଭି ହଉ କି ବାକି ଅଦର ଚ୍ୟାନେଲ୍ ମାନଙ୍କରଟା ହଉ। ଆଉ ସେ ଜାଗା ଆକ୍ଚୁଆଲି ଆମର ଯେହେତୁ ଘର ପାଖେ ଅଛେ, ମୁଇଁ ବହୁତ ଦିନ ଆକ୍ଚୁଆଲି ଟ୍ରାଏ କରିଥିଲି, 2-3 ଦିନ ହେଲା ଆବାର୍ ଲାଗି ଆସି ନି ପାରଥି। ତ ଆଜି ଯେହେତୁ ଆକ୍ଚୁଆଲି ମିଲିଛେ ଦେଖି ଯିବାର୍ ଲାଗି, ଚାଲ ଦେଖି ଯିମା ସେ ଜାଗା ଆକ୍ଚୁଆଲି ସୁନା କେନ୍ତା ବାହାରୁଛେ। କହୁଛନ୍ ତ ପୁରା ସୁନା ବହୁତ ବାହାରୁଛେ ବୋଲିକରି। ଆଉ ସାଇଣ୍ଟିଫିକ୍ ଟିମ୍ ଲଗା ହେଇକରି ବି ପରେ ଆକ୍ଚୁଆଲି ଏକ୍ସଟ୍ରାକ୍ଟ କରବା ବୋଲିକରି ବି କଥାବାର୍ତ୍ତା ହଉଛନ୍। ତ ଚାଲ ପହଲାରୁ ଦେଖ ଆକ୍ଚୁଆଲି କେନ୍ତା ହଉଛେ। ତ ଇ ରାସ୍ତା ଯେନ୍ ଯାଉଛେ, ଦେଖ, ଇ ରାଇଟ୍ ସାଇଡ୍ ଗଲେ ଆକ୍ଚୁଆଲି ସେ ସ୍ପଟ୍‌କେ ଯିବାର୍ ଲାଗି, ବେଲେ ରାସ୍ତାଟା ଇ ରାଇଟ୍ ସାଇଡ୍ ହେଇକରି ଏକା ଯିବାର୍ ଲାଗି ପଡ଼୍ସି। ତ ଚାଲ, ସେ ଜାଗାକେ ଧୀରେ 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 କରି ଯିମା ଚାଲ। ଇନୁ ଫେର୍ ଇ କଚ୍ଚା ରାସ୍ତା, ବେଲେ ମାଏଟ୍ ରୋଡ୍ ଯେନ୍ଟା ଅଛେ, ଇ ରାସ୍ତା ଦେଇକରି ଆଗ୍‌କେ ଯିବାର୍ ଲାଗି ପଡ଼୍ସି। ସେ ବି ପୁରା ରାସ୍ତା କରିଦେଇଛନ୍ ଆଉ ଲୋକମାନେ ଯିବାର୍ ଆସ୍ବାର୍ ଲାଗି ସୁବିଧା ହେବା ବୋଲିକରି, ତ ସେ ରାସ୍ତାରେ ଯିମା ଆଗ୍‌କେ। କହିଦେବୁ ଟିକେ। ସୁନା ରଖବାର୍ ଲାଗି ଘର ବନଉଛନ୍। ହଏ। ଇଟା ସେ ଜାଗା ଦେଖ। ଇଛନ୍ ତ ଟିକେ ଆଗରୁ ବହୁତ ଲୋକ୍ ଥିଲେ, ବଟ୍ ଏବେ ନିନ, ଯେହେତୁ ବର୍ଷା ହେବାର୍ ପାକ୍ କରୁଛେ। ତ ଦେଖୁଥିବ କେନ୍ତା ଆକ୍ଚୁଆଲି ଇଟା ଅଛି। ଆଉ ଦେଖ, ଇଟା ଯେହେତୁ ସୁନା ବାହାରିଛେ, ସୁନା ରଖବାର୍ ଲାଗି ଘର୍ ବି ବନଉଛନ୍। ଦେଖିପାରୁଥିବ। ଚାଲ, ପାଖ୍‌କେ ଯାଇକରି ବି କ୍ଲୋଜ୍ ସଟ୍ ଦେଖମା ଆକ୍ଚୁଆଲି କେନ୍ତା ହେଇଛେ। ନାଇଁ, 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 ପୁରା ଆଜ୍ଞା। ଏତେ ପରିମାଣ ଦେଖୁନ୍, ପୁରା ସୁନା ଆଜ୍ଞା। ନାଇଁ, ନାଇଁ, ସୁନା। ଇଟା ହଉଛେ ସେ ସୁନାର କଣିକା, ଛୋଟ୍ ଛୋଟ୍ ପିସ୍ ପୁରା। ବେଲେ ଇଟା ପୁରା ମଟର ଲଗେଇକରି ଇଟା ପାଏନ୍ ପୁରା ଛିନା ହଉଛେ। ଆରୁ ଇଥିରେ କାଣା କି ହ୍ୱାଇଟ୍ କପଡ଼ା ଦେଲେ ପୁରା କ୍ଲିୟର୍ ଜନା ପଡ଼ବା ବୋଲିକରି ଆକ୍ଚୁଆଲି ସବ୍ ଇଟା କରୁଛନ୍। ପାଏନ୍ ଯେନ୍ଟା ପଡୁଛେ, ଦେଖିପାରୁଥିବ କେନ୍ତା ପାଏନ୍ ଆସୁଛେ। ସେଟାକେ ଛିନଲା ପରେ ଆକ୍ଚୁଆଲି ତାର୍ ପରେ ଯେ କ୍ଲିୟର୍ ସଟ୍‌ଟା ଆଉଛେ, ଦେଖବାର୍ ଲାଗି ପୁରା କ୍ଲିୟର୍ ଜନା ପଡୁଛେ ଆକ୍ଚୁଆଲି କେତେ ପରିମାଣରେ ଗୋଲ୍ଡ ଅଛେ। ଏବେ ତ ଆକ୍ଚୁଆଲି ବନ୍ଦ କରିଦେଇଛନ୍, ସୁନା ଯେହେତୁ ବହୁତ ବାହାରି ଗଲା, ଏବେ ବନ୍ଦ କରିଦେଇଛନ୍। ଇଟା ଦେଖ, ଇ ସୁନା ଯେନ୍ ବାହାରବା, ହେ ଭିତରେ ଭରବେ ନିକେ। କେତେ ସୁନା ବାହାରବା? पूरा घर का दो तीन ठो घर बन जाएगा। ହଏ, କୁଇଣ୍ଟାଲ କୁଇଣ୍ଟାଲ ହେଇଯିବା ନିକେ? हाँ, पूरा भर जाएगा। ଓତ୍ରି। ଦେଖ, ଏଟା ସୁନା ଭରବାର୍ ଲାଗି ପୁରା ଘର ବନା ହଉଛି। ହଏ, ତମେ ଟିକେ କହିଦି ତ, କେନ୍ତା କରବ, କେତେ ସୁନା ଭରବ? କୁଇଣ୍ଟାଲେ ବାହାରବା ବୋଲଛନ୍ ରେ ଭାଇ ମା। ଇଟା ଫେର୍ ଏନ୍ତା ଜାଗା ନ ଅଛି, ଦେଖ। ଏଇ ଜାଗା ସୁନା ବାହାରି ଯିବା। ନି, ନି ଥିବା ଯେ, ତାରପରେ ଇନ ଯଦି ସୁନା ୱାନ୍ସ ବାହାରି ଗଲା ବେଲେ? ଇଥିରେ ଯେନ୍ ସୁନା ବାହାରୁଛେ, ଗୁଡ଼ି ସାଙ୍ଗେ ଆସୁଛେ ନା ପୁରା? ନାଇଁ, ନାଇଁ, ବାଲ୍ ସାଙ୍ଗେ ଆସୁଛେ। ବାଲ୍ ସାଙ୍ଗେ। ବାଲ୍ ସାଙ୍ଗେ ଆଏବା ନା। ଆଚ୍ଛା, ସେପାରେସନ୍ କାହାକେ ଦେଇ କରାହେଇଥିଲା, ଟେଷ୍ଟ କରାହେଇଥିଲା କି ମାନେ ନିଜେ ସୁନା ବୋଲି କୁହାହେଉଛି? ନାଇଁ, ମୁଁ ଏନ୍ତା ଜଣା ନାଇଁ। ବଡ଼ଟା ଗୁଟେ ଥିଲା, ଲୋକଟା ଥିଲା, ସେଟା ବଡ଼ଟା ତ ବାହାରେ ନି, କପଡ଼ା ଦିଆ ହେଇଛି। ଇ ଜାଗାରେ ଭଲ୍ ପିକନିକ୍ ସ୍ପଟ୍‌ଟେ ବି ହେବା। ଇଛନ୍ ଯଦି ଆମେ ମହାପ୍ରଭୁ ଫାହାପ୍ରଭୁ ଗୁଟେ ଲଗେଇଦେମା ବେଲେ ଇନକେ ଦର୍ଶକ ମାନେ ବି ଆଏବେ, ବହୁତ ଦୁରିଆ ଦୁରିଆରୁ ବି ଆଉଛନ୍ ଲୋକ୍, ଯାହା କହବାର୍ ଲାଗି କହୁଛନ୍ ମାଲିକ, ବୁଝିଲ କି ନି? ଜାଗାର ମାଲିକ ତ କହୁଛନ୍, ବହୁତ ଦୁରିଆରୁ ବି ଆଉଛନ୍, କାହିଁ ସିନାପାଲି, କାହିଁ ଖରିଆର ରୋଡ ଦେଖି ହଉଛନ୍ ସୁନା। ଚାଲ, ଆମେ ବି ଗୁଟେ ପ୍ରତ୍ୟକ୍ଷ ଦେଖିଦେମା ସୁନା। Golden colour. ଇଟା, ଇଟା। ସୁନା, ଖାଲି ପିଓର ସୁନା, 24 କ୍ୟାରେଟ। ସବୁ ହେଇଛି। ପହଲା ଦିନ ସେ। ନାଇଁ, ପହଲା ଦିନ ଟା ନି ସେ। ତାର୍ ପରେ ଏଇଟା ଦେଖ। ଭିତରେ ପୁରା ଆସୁଛି। ଆଜ୍ ତାର୍ ବଡ଼ ବଡ଼ଟା ଟିକେ ବାହାରୁଛି ନି। କିଛି ରିପୋର୍ଟ ନି ଦେବାର୍ ଥାଏ ରେ ବାବୁ ମାନେ। ଚିକ୍ ଚିକ୍ ଯେନ୍ଟା କରୁଛେ ସବୁ ସୁନା ଏ। ମହା ମୁସ୍କିଲ। କେତେ, 500 ଗ୍ରାମ ହେଇଯିବା କେଁ? ଇ ପିସ୍‌ଟା ତ ପୁରା ସୁନା ଲାଗୁଛି। ଇନକେ ନାନୀ ଚିକ୍ ଚିକ୍ ମାରୁଛି। ଫୋକସ୍ କର। ଏନ୍ତା ତ ନି, ଜଣା ନି ପଡ଼ବାର୍। ପେପରର ନାଇଁ ତି ଖାଲି। ଇଟା ପୁରା ହଲଦିଆ ଦିଶୁଛେ କି ନା?